ତ ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ସବୁ କିଛି ହେବା। ଆଜି ଭିଡିଓରେ ସାଙ୍ଗେ ଆସୁଛନ୍ ଆଜ୍ଞା ଘରେ ଆର୍ ବହେନ ଘରେ, ଦୁହେକେ ମୋର୍ ଏକା ସାଙ୍ଗେ ଜୁହାର। କେନ୍ତା, ଭଲ୍ ଅଛନ୍? ତ ଆଜି ଆଜ୍ଞା କାଣା ମୋର୍ ଲାଗି ଖାସ୍ ଅଫର ଉପରେ କିଛି ଆଣିଛନ୍ କି କେନ୍ତା? ଆମର ତ ଅଫର ସବୁବେଲେ ଚାଲୁଛେ ଆଜ୍ଞା। ବାକି ଆଜି ବିହାଘର ଲାଗି ଖାଲି ଦେଖାବାର ଚେଷ୍ଟା କରୁଛୁ। 700 ଟଙ୍କାନୁ 9000 ଟଙ୍କା ତକ୍। 700ରୁ 9000। ତ ଆଜି ମୁଇଁ ଖାସ୍ ଡିମାଣ୍ଡ କରମି ବହେନକୁ କି ସେମାନେ ପହେଲା ଭିଡିଓ ଷ୍ଟାର୍ଟ କରବେ, ପହେଲା କଲେକ୍ସନ ଦେଖୁନ୍ ଆପଣ। ଦେଖୁନ୍, ଇ କଲେକ୍ସନ ବିହାଘରିଆ ଲାଗି ନାଇଁ? ହଁ। ତ ଇଟା ଆମକୁ କେତେ ଲଗାବେ? ଇଟା 700 ଟଙ୍କା। 700 ଟଙ୍କା ନା? ହଁ। ଆଚ୍ଛା, ଇତାର କଲର ମାନେ ଯେନ୍ଟା ଆଭେଲେବଲ୍ ଅଛେ, ଆମକୁ ଫଟାଫଟ ଫଟାଫଟ ଦେଖେଇଦେବେ। ଦେଖୁନ୍, ଇଟା ସବୁ 700। ଆଜି ଗୁଟେ ଭିଡିଓ ନୂଆ କିସମେ ଦେଖା ହେବା। ଆପଣମାନେ ଆଜି ଭିଡିଓ ଯଦି ଫୁଲ୍ ଦେଖବେ ତ ଖୁସ୍ ହେଇଯିବେ। ଦେଖୁନ୍, ଇ ସବୁ 700 ବାଲା କଲେକ୍ସନ ହେ। କଲର ମାନେ ଆପଣମାନେ ଦେଖୁନ୍, ଯାହା କଲର ଅଛେ ଆପଣମାନଙ୍କୁ ସବୁ ଦେଖା ହେବା ଗୁଟ ଗୁଟ କରିକିରି। ଦେଖୁନ୍, ଇଥି ଆପଣଙ୍କୁ ଧଡ଼ି ବାନ୍ଧ ମଧ୍ୟେ ୱାର୍କ ବି ମିଲୁଛେ। ଦେଖୁନ୍ କଲେକ୍ସନ 700 ଟଙ୍କା, ଆର୍ ମଝିରେ ଏନ୍ତା ଫୁଲ୍ ଡିଜାଇନ ବି ମିଲୁଛେ। ଏଥର ଆମେ ଆଜ୍ଞା କୋନୁ କଲେକ୍ସନ ଦେଖାମା। ଦେଖୁନ୍ ଭେରାଇଟି, ତ ଇଟା ସେ ବର୍ଫି ୱାର୍କ ହେଇଛେ। ଦେଖୁନ୍, ଇଟା ବି ପୁରା ସୂତା ଶାଢ଼ୀ ହେ ଆର୍ ସମ୍ବଲପୁରୀ ଶାଢ଼ୀ ହେ। ଦେଖୁନ୍, ଆମକୁ ଇଟା କେତେ ଲଗାବେ ଆଜ୍ଞା? 950 ଟଙ୍କା ଲାଗବା। 950, 1000ନୁ 950। ଦେଖୁନ୍। ଇଟାର କଲର ଭେରାଇଟି ବି ଅଛି। କଲର ମାନେ ଆପଣମାନେ ଦେଖୁନ୍। ଯୁଡ଼ି ମାଗବେ ବେଲେ ଯୁଡ଼ି ବି। ଯୁଡ଼ି ବି ମିଲବା। ଇ ଷ୍ଟାଇଲରେ ଏବ୍ ତକ୍ ଆପଣମାନେ କେନ୍ସି ଠାନେ ଭିଡିଓ ନାଇଁ ଦେଖିଥିବେ। ଇ ଷ୍ଟାଇଲରେ ଆଜି ପହେଲା ଭିଡିଓ ହଉଛେ। ଦେଖୁନ୍, 1000 ବାଲା ଶାଢ଼ୀ 950। ତାର କଲର ମାନେ ଦେଖୁନ୍। ସବକର ଯୁଡ଼ି ମାଗବେ, ଯୁଡ଼ି ବି ଦେଇଦେବି। ସବକର ଯୁଡ଼ି କହିଲେ ଯୁଡ଼ି ମିଲବା। ଯୁଡ଼ି ଦେଇଦେବି। ଦେଖୁନ୍, ସବୁ କଲରର ଯୁଡ଼ି ମାନେ ମିଲବା। ଇ ସବୁ 950 ପଡ଼ବା। ଦେଖୁନ୍, ଇହାଦେ ଆମେ ଦେଖମା ବହେନ କୋନୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ। ଦେଖୁନ୍, ଇତାର ଧଡ଼ି କାମ କେନ୍ତା ହେଇଛେ, ଆର୍ ବଡି କାମ ଦେଖୁନ୍। ଆପଣମାନେ ଇ ଶାଢ଼ୀ କଲେକ୍ସନ ଆଗରୁ ଦେଖିଥିବେ, ହେଲେ ଯେନ୍ ରେଟ୍ ବତା ହେଇଥିବା, ବତା ହେବା ସେ ଦାମରେ ଆପଣମାନେ କାହିଁ ଦେଖି ନେଇଥିବେ। ଦେଖୁନ୍, ପହେଲା ଇତାର କଲର ମାନେ ଦେଖି ଦଉନ୍। ନାଇଁ, ଦାମଟା ବତେଇ ଦେମା, ଦାମଟା ବତେଇ ଦେମା। ବହିନୀ, ତାର ଦାମ କେତେ ରଖିଛ? 1000 ଟଙ୍କା। 1000 ଟଙ୍କା, ବଢ଼ିଆ। ଦେଖୁନ୍, ତାର କଲର ମାନେ ଦେଖିଦେବେ। ଇ ସବୁ ତାର କଲର ଆସବା। ଇ ସବୁ। ଯୁଡ଼ି କହିବେ ବେଲେ ଯୁଡ଼ି ବି ଆସିଯିବା। ଯୁଡ଼ି ବି ଆସିଯିବା ନାଇଁ? ଦେଖୁନ୍, ଭେରାଇଟି ମାନେ ସବୁ ବିହାଘରିଆ କଲେକ୍ସନ ହେ। ଆର୍ ଆପଣମାନେ ଯୁଡ଼ି ମାନେ ଆସବା। କାଁ ବୋଲସନ୍ ଯେ, ନୂଆଖାଇ ଆଗରୁ ଇ ସବୁ ଘିନିକିରି ରଖୁନ୍। ଆର୍ ଦେଖୁନ୍, ଏଭେ ଦାମ କମିଛେ, ଶସ୍ତା ଅଛେ। ନୂଆଖାଇ ପାଖ୍ ପାଖ୍ କେ ଘିନବେ ତ ଦାମ ବହୁତ ବଢ଼ିଯିବା। ଦେଖୁନ୍, ଫେର୍ ଦାମ ପୁରା ଆକାଶ ଛୁଆଁ ହେଇଯିବା। ଏଭେ ଦାମ ଠିକ୍ ଅଛେ। ଇ ସବକର ବି ଯୁଡ଼ି କହିବେ ବେଲେ ଆଜ୍ଞା ଯୁଡ଼ି ଦେଇଦେବି। ମିଲିଯିବା। ହଁ। ତ ଏଥର ଆମେ ଆଜ୍ଞା କର ଆଡ଼ୁ କଲେକ୍ସନ ଦେଖମା। ଦେଖୁନ୍। ଏଟା ଗୁଟେ ଦେଖୁନ୍, ବ୍ଲାଉଜ କପଡ଼ା ବାଲା ଆସବା। ଏଟା ବମକେଇ ଶାଢ଼ୀ ନାଇଁ? ବମକେଇ ଶାଢ଼ୀ, ବ୍ଲାଉଜ କପଡ଼ା ବି ଆସବା। ଆଚ୍ଛା, ଦେଖୁନ୍, ବହୁତ ଡିମାଣ୍ଡ କରିଥିଲେ କି ବମକେଇ ଶାଢ଼ୀ କଲେକ୍ସନ ଆନୁନ୍, ବମକେଇ ଶାଢ଼ୀ କଲେକ୍ସନ ଆନୁନ୍। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ। ବ୍ଲାଉଜ ପିସ୍ ସାଙ୍ଗେ ଆପଣମାନଙ୍କୁ ମିଲୁଛେ କେତେ ଟଙ୍କା କହିଲେ? 1400 ଟଙ୍କା ଖାଲି। ମାତ୍ର 1400 ଟଙ୍କାରେ। ଆଜ୍ଞା, କଲର ମାନେ ଫଟାଫଟ ଦେଖାବେ, କାଣା ମିଲିଯିବା। ଦେଖୁନ୍, କଲର ମାନେ 1450 ଆଜ୍ଞା। ନାଇଁ, ଖାଲି 1400। ଖାଲି 1400, ବଢ଼ିଆ। ଦେଖୁନ୍, ବମକେଇ ଶାଢ଼ୀ ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ 1400 ଟଙ୍କାରେ, ମାତ୍ର 1400। ଇତାର ବି ଯୁଡ଼ି କହିଲେ, ଇତାର ବି ଯୁଡ଼ି ଦେଇଦେମି। ଦେଇ ପାରବେ? ଦେଇଦେମି। ଦେଖୁନ୍, ଇଟା ସବୁ ବିହାଘରିଆ ଲଗନ ଲାଗି ଶାଢ଼ୀ ଏ, ନୂଆଖାଇ ଆଗରୁ ଘିନି ରଖୁନ୍। ଦେଖୁନ୍, ସବୁ 1400 ଟଙ୍କା ପଡ଼ବା। ସବକର ଯୁଡ଼ି ବାହାରି ଯିବା ଆଜ୍ଞା। ତ ଫେର୍ ଦେଖମା ଆମେ ବହିନଙ୍କର ଦ୍ୱାରା ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଦେଖୁନ୍, ଇଟା ମାଛ ଧଡ଼ି ବାଲା କଲେକ୍ସନ ଏ, ଏମ୍ବ୍ରଏଡରୀ ୱାର୍କ ବାଲା ଶାଢ଼ୀ ଏ, ଆଉ ବ୍ଲାଉଜ ପିସ୍ ବାଲା ଶାଢ଼ୀ ଏ। ଇତାର କେତେ ଦାମ ରଖିଛନ୍ ଇଥର? 1500। 1500। 1500, ବଢ଼ିଆ, 1500। ଆଚ୍ଛା, ଦେଖୁନ୍, ଆପଣଙ୍କୁ ସବୁ ଭେରାଇଟି ଇନୁ ମିଲିଯିବା। ଇତାର ବି କଲର ଅପସନ ବାହାରି ଯିବା। କଲର ମାନେ ନାଇଁ? ହଁ। ଦେଖୁନ୍, କଲର ମାନେ ସବୁ ଦେଖୁନ୍ ଆଭେଲେବଲ ଅଛେ, ତିନଟା ଭେରାଇଟି ବର୍ତ୍ତମାନ ଅଛେ ନାଇଁ? ହଁ। ହଁ। ଠିକ୍। ଆଜ୍ଞା, ବଢ଼ିଆ ବଢ଼ିଆ କଲର ଶାଢ଼ୀ ମାନେ ଇଟା। ଇଟା ପୁରା ନୂଆ କଲେକ୍ସନ ଆସିଛେ। ଆଜ୍ଞା, ବେଲେ ଇଟା ଥାନ ଶାଢ଼ୀ କେଁ? ଥାନ ଶାଢ଼ୀ। ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ବାଲା କି ବିନା ବ୍ଲାଉଜ ପିସ୍ ବାଲା? ବିନା ବ୍ଲାଉଜ ପିସ୍ ବାଲା ଆଜ୍ଞା। ଆଚ୍ଛା, ଆମକୁ କେତେ ଟଙ୍କା ଲଗାବି ଇଟା? 1600 ମାତ୍ର। ମାତ୍ର? 1600। 1600। ଆଚ୍ଛା, ଇ କିସମେ ସବୁ କାମ ମିଲବା? ସବୁ ଅଲଗା ଅଲଗା ଡିଜାଇନ। ଅଲଗା ଡିଜାଇନ ଆଏବା ନାଇଁ? ଆଚ୍ଛା, ଅଲଗା ଡିଜାଇନ ବି ଆସୁଛେ, ଅଲଗା କଲର ବି ଆସୁଛେ। ଅଲଗା କଲର, ଅଲଗା ଡିଜାଇନ, ପୁରା ସବୁ। ଆଚ୍ଛା। କେନ୍ସିର ବି ପସନ୍ଦ କରବେ, ଟିକ୍ ମାରିଦେବେ, ହଁ, ପଠେଇଦେବେ, ତାରପରେ ଫୁଲ୍ ଫଟୋ ଆମେ ପଠେଇଦେମୁ। ଠିକ୍। ଦେଖୁନ୍, ତାର କଲର ମାନେ ସବୁ ଦେଖୁନ୍, କେତେ, 1600 ବୋଇଲେ ନାଇଁ? 1600 ଆଜ୍ଞା, ଖାଲି। 1600। ଦେଖୁନ୍, ପୁରା ଧାରକେ ଧାର ଆଜ୍ଞା ଆଗରେ ଲମ୍ବେଇ ନଉଛନ୍। ଆପଣମାନେ ଭଲସେ ଦେଖୁନ୍, ଆର୍ ଇତାର ଡିଜାଇନ ମାନେ ସବୁ ଦେଖୁନ୍, ସବୁ 1600 ଦେଖୁନ୍, ସବୁ 1600 ପଡ଼ବା। ଦେଖି ପାରୁଛନ୍ କେତେ ଭେରାଇଟି ଆସୁଛେ, ସବୁ ଇଟା 1600। ଅଲଗା ଅଲଗା ଡିଜାଇନ, ଅଲଗା ଅଲଗା କଲର, ସମ୍ବଲପୁରୀ ଶାଢ଼ୀ 1600 ଟଙ୍କାରେ। ଦେଖୁନ୍, ଖାସ୍ ଖାସ୍ ବିହାଘରିଆ ଲାଗି ନୂଆଖାଇ ଆଗରୁ ଆପଣମାନେ ଘିନି ରଖୁନ୍। ଯେନ୍ସିଟା ବି ନେବେ 1600 ଟଙ୍କା। 1600। ତ ଆମେ ଦେଖମା ଏଛିନ୍ ଇଆଡ଼ୁ ବହିନକର ଆଡ଼ୁ କଲେକ୍ସନ୍। ଦେଖୁନ୍, ଇ ଡିଜାଇନଟା କେନ୍ତା ହେଇଛେ ଆପଣମାନେ ଦେଖବେ, ଆଉ ଦାମ ବି ଜାନବେ, ସବୁ ଦାମ ବତା ହେବା। ଦେଖୁନ୍ ଶାଢ଼ୀମାନେ ତ କେନ୍ତା ଲୁକ୍ ଆସୁଛେ ଦେଖି ପାରୁଛନ୍ ଫୁଲ୍ ସ୍କ୍ରିନରେ। ଆଞ୍ଚଲ ସାଇଡ୍ ଦେଖିଦେବେ, ଆର୍ ପୁରା ଫାଇନାଲ ଦାମ ବତାବେ, କେତେ କହୁଛନ୍? 1700। 1700 ଟଙ୍କା ନାଇଁ? 2100 ଶାଢ଼ୀ 1700 ଟଙ୍କାରେ। ଦେଖୁନ୍ ତାର କଲର ଦେଖୁନ୍। କଲର ଡିଜାଇନ ବି ଟିକେ ଅଲଗା ଅଛେ। ଡିଜାଇନ ବି ଟିକେ ଅଲଗା ଅଛେ। ହେଇ 1700 ରେଞ୍ଜ ନାଇଁ? ହଁ। ଦେଖୁନ୍। ସବୁ 1700। ସବୁ 1700 ପଡ଼ବା। ସବୁ ଦେଖୁନ୍ ବିହାଘରିଆ କଲେକ୍ସନ୍ ଏ। ନୂଆଖାଇ ଆଗରୁ ଘିନି ରଖୁନ୍। ଇ ଦାମରେ ଫେର୍ ପଛେ ନାଇଁ ମିଲଲେ ଦାମ ବଢ଼ିଯିବା। ଦେଖୁନ୍, 2000 ଶାଢ଼ୀ 1700 ଟଙ୍କାରେ। ଦେଖୁନ୍, ଇଟା ଆର୍ ଗୁଟେ ଲାଷ୍ଟ ହେଲା 1700 ଟଙ୍କାରେ। ତ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗୁଛେ, ଗୁଟେ ପ୍ୟାରା ସା କମେଣ୍ଟ ମାଧ୍ୟମରେ ଜଣାବେ। ଦେଖୁନ୍, ଆସିଗଲା ସିଙ୍ଗଲ ସୂତା ଧଡ଼ି କଲେକ୍ସନ୍। ଆଚ୍ଛା। ଯେନ୍ସିଟା ବି ନେବେ ବୋଲେ ଆଜ୍ଞା 2200 ଟଙ୍କା। ଆଜ୍ଞା, ଯାହା ଦେଖମା ସବୁ 2200। 2200 ଟଙ୍କା ଆଜ୍ଞା। ବଢ଼ିଆ, ବଢ଼ିଆ। ଦେଖୁନ୍, ଇନ୍ତା ମୌକା ସବୁଠାନେ ନାଇଁ ମିଲେ। ଦେଖୁନ୍, 2200 ଟଙ୍କାର ଭେରାଇଟି ମାନେ ସବୁ ଦେଖୁନ୍, ଖାସ୍, ଖାସ୍, ଖାସ୍ ବିହାଘରିଆ ଲାଗି। ଦେଖୁନ୍, ପୁରାପୁରି କମ୍ ଦାମରେ ଘିନି ନଉନ୍। ଦାମ ଇହାଦେ ଶସ୍ତା ହେଇଯାଇଛେ, ଦାମ ଖସରି ଯାଇଛେ। ଏଛିନ୍ ଦେଖୁନ୍, ଡାଉନଫଲ୍ ହେଇଛେ ପ୍ରାଇସ୍ ମାନେ। ସବୁ 2200 ପଡ଼ବା। ଭେରାଇଟି ମାନେ ଦେଖୁନ୍, ଫୁଲ୍ ଫଟୋ ମିଲବା। ଆଜ୍ଞା ଘରେ କହେଲେ ଆପଣମାନେ ମେସେଜ କରୁନ୍, ଫୁଲ୍ ଫଟୋ ମିଲବା। ଦେଖୁନ୍, ତ ଭିଡ଼ିଓ ବେଶୀ ଲମ୍ବା ନାଇଁ ହୁଏ ବୋଲି ଇ ଏନ୍ତା ହିସାବେ, ସର୍ଟ ହିସାବେ ଦେଖା ହଉଛେ। ଇଟା ଯାହା ଦେଖୁଛନ୍ ସବୁ 2200, ସବୁ 2200। ଦେଖୁନ୍, ଯେନ୍ଟା ଆପଣଙ୍କୁ ଭଲ୍ ଲାଗବା, 2200, 2200, 2200। ଦେଖୁନ୍, 2200 ଟଙ୍କା ପଡ଼ବା। ସୂତା ଧଡ଼ି କଲେକ୍ସନ୍ ଏ, ସବ୍ ସିଙ୍ଗଲ ସୂତା ଧଡ଼ି କଲେକ୍ସନ୍ ଏ। ଦେଖୁନ୍, ହାଫ୍ ହାଫ୍ ଡିଜାଇନ ହିସାବେ ଆସୁଛେ କାମ। ଦେଖୁନ୍, ଇଥି କେନ୍ତା କାମ ହେଇଛେ, ୱାଓ! ଇଥର ଆଞ୍ଚଲ ସାଇଡ୍ ଟିକେ ଦେଖିଦେବେ ତ। ଦେଖୁନ୍ କେନ୍ତା ଲାଗୁଛେ। ମାତ୍ର 2200 ଟଙ୍କାଟେ ଅଧିକା ନାଇଁ ପଡ଼େ ଆପଣଙ୍କୁ, 2200 ଟଙ୍କା ପଡ଼ବା। ଆଉ ତାର ବାଦେ ଥାନ ଡିଜାଇନ 2100 ଟଙ୍କାରେ ଆସବା। ଥାନ ଶାଢ଼ୀ 2100 ଟଙ୍କାରେ? ଖାଲି ଇଥିରେ ଖାଲି ବ୍ଲାଉଜ କପଡ଼ା ନାଇନ। ହଁ। ପୁରା ନୂଆ ଭେରାଇଟି ଏ। ଆରେ ଭାଇ। 2100 ଟଙ୍କା ଲାଗବା। ଦେଖୁନ୍, ଯଦି ବ୍ଲାଉଜ ପିସ୍ ଥିତା ତ 2700, 2800 କି 3000 ତକ୍ ବି ହେଇଯିତା। ଖାଲି ବ୍ଲାଉଜ ପିସ୍ ନାଇନ ଯେ 2100 ଟଙ୍କାରେ ମିଲୁଛେ। ଆର୍ 80 CM ର ବ୍ଲାଉଜ ପିସ୍ ରଖିଛନ୍ କାଏଁ ଯେ? ହଁ ଆଜ୍ଞା, ଅଛି ଆମର। ବେଲେ ହେଲା ଯେ 100 କି 120 ଟଙ୍କା ଦେଲେ ହେଲା, ଶାଢ଼ୀ କମ୍ପ୍ଲିଟ। ବ୍ଲାଉଜ ପିସ୍ ମିଲି ଯାଏ। ମିଲି ଯାଉଛେ। ବଢ଼ିଆ। ଦେଖୁନ୍, ଥାନ ଶାଢ଼ୀ କଲେକ୍ସନ୍। କାମ ଦେଖି ପାରୁଛନ୍, 2100 ବୋଇଲେ ନି? 2100। 2100। ତ ଇହାଦେ ଆମେ ଆଉ କିଛି ନୂଆ କଲେକ୍ସନ୍ ଦେଖମା, ନୂଆ ଦାମରେ। ଦେଖୁନ୍, ଇ ଶାଢ଼ୀ ବଢ଼ିଆ କାମ ହେଇଛେ। ଇଟା ବି ସିଙ୍ଗଲ ସୂତା ଧଡ଼ିରେ ମିଲୁଛେ। କାମ ଆପଣମାନେ ଦେଖୁନ୍, ବଡ଼ ଶାଢ଼ୀର ଡିଜାଇନ ପ୍ୟାଟର୍ନ ମାନେ ସବୁ ହେଇଛେ। ଆମକୁ ଇଟା କେତେ ଲଗାବେ? 2300। ମାତ୍ର, ମାତ୍ର 2300 ଟଙ୍କା। ଆଞ୍ଚଲ ସାଇଡ୍, ବଡି ସାଇଡ୍ ଦୁଇଟା ଏକା ସାଙ୍ଗେ ଦେଖୁନ୍। ତାର କଲର ଅପସନ୍। ତାର କଲର ଅପସନ୍ ନାଇଁ? ଦେଖୁନ୍, ଡିଜାଇନ ସେମ୍ ଆଉଛି କି ଅଲଗା ଆଉଛି? ଡିଜାଇନ ପୁରା ସେମ୍ ଅଛି। ପୁରା ସେମ୍ ଅଛି ନାଇଁ? କଲର ଖାଲି ଅଲଗା ରହୁଛି। ଦେଖୁନ୍, ସବୁ ଭେରାଇଟି ମାନେ ଆପଣମାନେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ୍, ପୁରା ବାଛି ବାଛି କରି ପୁରା ଦେଖା ହଉଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ କମ୍ ଦାମ ଭାବୁଛନ୍, ପୁରା ଶାଢ଼ୀ ଭଲସେ ଦେଖୁନ୍, ବଡ଼ ଶାଢ଼ୀ ଡିଜାଇନ ବି ଫେଲ୍ ହେଇଯିବା। ଦେଖୁନ୍, ମାତ୍ର କେତେ ବୋଇଲେ? 2300। 2300 ଟଙ୍କା। ଆଉ ବି ଭେରାଇଟି ମାନେ ଅଛେ। ଦେଖୁନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ୍। ବଢ଼ିଆ ଦେଖୁନ୍, କଲର ଅପସନ୍ସ ମାନେ ସବୁ ଏ। ଦେଖୁନ୍, କାମ ସବୁ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଇ ଶାଢ଼ୀ ବି ଦେଖୁନ୍, ମସ୍ତ କାମ ହେଇଛେ। ତାରପରେ ଦେଖୁନ୍, 2400 ରେ ଡବଲ। ଦେଖୁନ୍, ବଢ଼ିଆ କଲେକ୍ସନ୍ ଆଜ୍ଞା ଦେଖଉଛନ୍। ଆଜ୍ଞା, 2400। ଗଲା ଥର ଦେଖେଇଥିଲେ ଆଜ୍ଞା ଡବଲ ଧଡ଼ି 2400 ଟଙ୍କାରେ, ହେଲେ ଇଏ ସେ ଡିଜାଇନ ନୁହେଁ ସେ। ସବୁବେଲେ ମୋର ଡିଜାଇନ ଚେଞ୍ଜ ହେଇଯାଉଛି। ଚେଞ୍ଜ ହେଇଯାଉଛି ନାଇଁ? ହଁ। 2400। ତ ଦେଖୁନ୍, ଆରେ ବାପରେ, ଏ ଡବଲ ଧଡ଼ି ଫେର୍ ବାହାରିଲା। ହଁ, 2400। 2400। ସବୁବେଲେ ମୁଇଁ ଯୁଡ଼େ ଭେରାଇଟି ଦେଖଉଥିଲି, ଆଜ୍ଞା। ଅଲଗା ଅଲଗା ଦେଖଉଥିଲି। ହଁ। ଏଥର ତିନିଟା ଭେରାଇଟି ଅଛେ, ହଁ। ତିନିଟା ଅଲଗା ଅଲଗା ଡିଜାଇନ ଅଛି। ଆଚ୍ଛା, ଦେଖମା, ସବୁ ଦେଖମା ଭିଡ଼ିଓରେ। ଦେଖୁନ୍, ଭେରାଇଟି ମାନେ 2400 ଟଙ୍କାରେ ଡବଲ ଧଡ଼ିର କଲେକ୍ସନ୍। ଦେଖୁନ୍। ତାର ବାଦ ସିଙ୍ଗଲ ଧଡ଼ି ବି ହେଇ 2400 ଟଙ୍କା। ଦେଖୁନ୍, ସିଙ୍ଗଲ ଧଡ଼ି ବି 2400। ଦେଖୁନ୍, ସେଥି ଫେର୍ ମିଲନ ବାନ୍ଧ ମାନେ ମିଲୁଛେ 2400 ଟଙ୍କା। ଆର୍ ଦେଖୁନ୍, ହଳଦୀ, ବ୍ଲାକ୍, ମେରୁନ୍, ଇଟା ଦେଖେଇ ଦଉନ୍ ଆଜ୍ଞା। ତାରପରେ 2500। ଇଟା 2500। ହଁ। ବଢ଼ିଆ, ଦେଖୁନ୍, 2500। ଘରେ ବସିକିରି ଆପଣମାନେ ଦାମ ଦେଖିକିରି, ଡିଜାଇନ ଦେଖିକିରି ଘିନୁନ୍, ଆରାମସେ ଆପଣମାନେ ଘରେ ପାଇଯିବେ ଅନଲାଇନ ମାଧ୍ୟମରେ। ଆର୍ ଦେଖମା କେନ୍ତା କେନ୍ତା ଶାଢ଼ୀ ବାହାରିବା। ପୁରା ହଳଦୀ ଶାଢ଼ୀ ଦେଖୁନ୍, ଶୁଭ ଶାଢ଼ୀ ଆଜ୍ଞା ଘରେ ଦେଖଉଛନ୍, ଆପଣମାନେ ସବୁ ଜାଗାରେ ବ୍ୟବହାର କରିପାରବେ। ଇଟା କେତେ କହୁଛନ୍? 2500 ଆଜ୍ଞା। 2500 ଟଙ୍କା। ଇଟା ବି ସିଙ୍ଗଲ ସୂତା ଧଡ଼ି କଲେକ୍ସନ ହେ। ତ ଫେର୍ ପଲେଇ ଆଇଲା ବହେନକର ପାଲି, ଆର୍ ଦେଖୁନ୍ କଲେକ୍ସନ, ଥାନ ଶାଢ଼ୀ ନାଇଁ? ହଁ। ଦେଖୁନ୍। ଏଟା ବ୍ଲାଉଜ ପିସ୍ ବାଲା। ଇଟା ବ୍ଲାଉଜ ପିସ୍ ବାଲା ହେ। ହଁ। ବଢ଼ିଆ, ଆମକୁ ସବୁ ଡିଟେଲ ଇନଫରମେସନ ଆମକୁ ଦଉଥିବେ। ହଁ। ଦେଖୁନ୍, କିଛି ବି ଡାଉଟ ନାଇଁ ରହିବାର କଥା। ତ ବଡି ସାଇଡଟା ଦେଖିନେଲା, ଲେଟେଷ୍ଟ କଲେକ୍ସନ ହେ। ବଡି ସାଇଡ, ସରି, ଆଞ୍ଚଲ ସାଇଡଟା ଦେଖୁନ୍, ତାର ମୁହୁର କାମଟା। ଇଟା କେତେ ଲଗାବେ? 2700। 2700। ସରି, ମୁଇଁ ଘାଏକେ ଛନେକେ ଭୁଲି ଯାଉଛେ ଦାମ ମାନେ। ଦେଖୁନ୍, ହେଇ 2700। ହଁ। ଦେଖୁନ୍, ଡିଜାଇନ ହେଇଟା ନାଇଁ? ହଁ। କଲର ଅଲଗା। ହଁ। 2700। କଲର ଅଲଗା। କଲର ଅଲଗା ଖାଲି। 2700 ରେଞ୍ଜ ଆସୁଛେ ମାତ୍ର। ଦେଖୁନ୍, 2700ରେ ଥାନ ଶାଢ଼ୀ ଦେଖୁନ୍। ଆର୍ ଦେଖୁନ୍, ଇ କଲର ବଢ଼ିଆ ଲାଗୁଛେ। ଦେଖୁନ୍, କାମ ଦେଖୁନ୍, କାମ ବି ଦେଖୁନ୍। ଆର୍ ଇତାର ଦାମ ତ ଶସ୍ତା ହିଁ ଅଛେ, 2700 ନାଇଁ? ହଁ। ଦେଖୁନ୍, ଖାଲି 2700। ତ ଇ ମୌକା ବେଶ ସବୁବେଲେ ନାଇଁ ମିଲେ ଆପଣମାନଙ୍କୁ, ଲିମିଟେଡ ଟାଇମ ରହୁଛେ। ନୂଆଖାଇ ବହୁତ ଜଲଦି ଦୌଡ଼ି ଦୌଡ଼ି ଆସୁଛେ। ଶାଢ଼ୀ ଦାମ ମାନେ ପୁରା ସାଏଁ ସାଏଁ କରି ବଢ଼ବା ଦେଖୁନ୍। ତାର ବାଦେ ଫେର୍ ଘିନବାଟା ଅସୁବିଧା ହେଇଯିବା। ଏଛିନ୍ ଦାମ କମ୍ ଅଛେ, ଘିନିକିରି ରଖୁନ୍। ଦେଖୁନ୍, 2700 ଟଙ୍କାରେ ମିଲୁଛେ ସମ୍ବଲପୁରୀ ଥାନ ଶାଢ଼ୀ। ଦେଖୁନ୍, ଆଉ ଟିକେ ଏକ୍ସଟ୍ରା ୱାର୍କ ସମ୍ବଲପୁରୀ ଶାଢ଼ୀ ମାନେ ଆପଣଙ୍କୁ ଇଥି ଆଉ ଅଧିକା କାମ ମିଲବା। ଆଉ କିଛିଟା ବୋଧେ ଆପଣଙ୍କୁ ଏକ୍ସଟ୍ରା କଷ୍ଟ ପଡ଼ିପାରେ, ବାକି ଆପଣମାନେ ସମସ୍ତେ ଆରାମସେ ପରଚେସ କରିପାରବେ। ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ, ଇଟା ତାର ବଡି ସାଇଡର ୱାର୍କ ହେ ନାଇଁ? ହଁ। ଠିକ୍। ତ ଇତାର ଆଞ୍ଚଲ ସାଇଡଟା ଦେଖିଦଉନ୍, ଟିକେ ଛାଡ଼ି ହେଇଯାଇଛେ। ଇଟା କେତେ ଲଗାବେ? 3300। ମାତ୍ର 3300। ତ ସିରିଏଲ ହିସାବେ ଆଉ କିଛି ବାହାରିବା? ହଁ। ଏଇଟା 3300 ନାଇଁ? 3300, ହଁ। ଦେଖୁନ୍, ଭେରାଇଟି ମାନେ ସବୁ ଆପଣମାନେ ଦେଖୁନ୍, ଖାଲି 3300, ଖାଲି 3300। ଇତାନୁ ଟିକେ ଉଁଚା ଦାମ କିଛି ବାହାରିବା? ହଁ। ବାହାରିବା ନାଇଁ? ହଁ। ଠିକ୍। ଏଇଟା ବି 3300। ଏଇଟା ବି 3300। ଠିକ୍। ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ। ଇଟା କେତେ କହୁଛନ୍? 3300। 3300। ସବୁରେ ବ୍ଲାଉଜ ପିସ୍ ବି ଆସବା। ସବୁଥି ବ୍ଲାଉଜ ପିସ୍ ଆସବା ନା? ହଁ। ଦେଖୁନ୍, ଇଟା ବି 3300। ଏଇଟା 3500। 3500। ତ ଇହାଦେ ଆମେ 200 ଏତକା 3500 ଶାଢ଼ୀ ଦେଖମା। ଠିକ୍। ତ ଇଟା ଆଞ୍ଚଲ ସାଇଡ୍ ରହେଲା ନାଇଁ? ହଁ। Body side. 3500। ଦେଖୁନ୍, ଭଲ୍ ଭାବେ ଆପଣମାନେ ଦେଖୁନ୍, ଡିମାଣ୍ଡିଂ କଲେକ୍ସନ ହେ। ତ ନନ୍ ଷ୍ଟପ୍ ଦେଖମା ଏକ ଦଗିଆ 3500ରେ ସମ୍ବଲପୁରୀ ଶାଢ଼ୀ ମାନେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। କାମ ଦେଖୁନ୍, ଆପଣଙ୍କୁ 3500 ଟଙ୍କାରେ ମିଲବା। ହେଲେ ମୁଇଁ ଯାହା ଭାବୁଛେଁ, ଇଥି ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ, ଏଥିରେ ନାଇଁ ଆସେ। ନାଇଁ ଆସେ। ଦେଖୁନ୍, ଆଞ୍ଚଲର କାମ। ତ ହେଲା, ବଡି ସାଇଡ୍ ତ ଦେଖଲା କାଏଁ ଯେ? କି ନାଇଁ ଦେଖି? ନାଇଁ ଦେଖି। ନାଇଁ ଦେଖି ନି? 3500 ବୋଇଲେ ନି? ହଁ, 3500। ଦେଖୁନ୍, ସବୁ ସଜେଇ ସଜେଇ ରଖା ହେଇଛେ। ଦେଖୁନ୍, ଇ ଶାଢ଼ୀଟା ବଢ଼ିଆ କାମ ହେଇଛେ। ଦେଖୁନ୍, ପୁରା ମହଙ୍ଗା ଶାଢ଼ୀର କାମ ହେଇଛେ, ଦେଖି ପାରୁଛନ୍। 3500, ମାତ୍ର 3500 ପଡ଼ବା ଆପଣମାନଙ୍କୁ। ଏତକା ଗୁଟେ ଟଙ୍କାଟେ ନାଇଁ ପଡ଼େ, ଖାଲି 3500। ଇଟା ବଡି ସାଇଡ୍ ଏନ୍ତା କାମ ରହେବା ନି? ହଁ। ଠିକ୍ ହେ। ନେକ୍ସଟ କଣ୍ଟିନ୍ୟୁ କରୁନ୍, 3500ରେ ଆଉ କାଣା ବାହାରି ଯିବା? ତାରପରେ ଦେଖୁନ୍, ଏଇଟା ଡବଲ ଧଡ଼ି ଆସବା। ଆଚ୍ଛା, ଫେର୍ ତ ଡବଲ ଧଡ଼ି, ଭିତରେ ବ୍ଲାଉଜ କପଡ଼ା ଆସବା। ଆରେ ବାହ! ହେଇ 3500 ଲାଗବା। 3500? 3500। ଡବଲ ଧଡ଼ିରେ ମିଲୁଛେ ଫେର୍ 3500 ଟଙ୍କାରେ, ସେଥି ଫେର୍ ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍ ଭେରାଇଟି ମାନେ, 3500 ଆଜ୍ଞା। 3500। ବଢ଼ିଆ, ବଢ଼ିଆ, ଦେଖୁନ୍। 3500। ବଢ଼ିଆ ଦେଖୁନ୍, ମସ୍ତ ମସ୍ତ କଲେକ୍ସନ ଇଥର ଆଜ୍ଞା ଘରେ ବାଛି ବାଛି ଆନିଛନ୍। ଆପଣମାନେ ସାଙ୍ଗେ ସାଙ୍ଗେ ଘରକେ ପହୁଞ୍ଚୁନ୍। ଦେଖୁନ୍, ୱାଓ, ବଢ଼ିଆ ଲାଗୁଛେ। ସବୁବେଲେ ଆମକୁ ଏନ୍ତେ ନୂଆ କଲେକ୍ସନର ୱେଟିଂ ଥିସି। ଫାଇନାଲି ଆମକୁ ଏନ୍ତା କଲେକ୍ସନ ମିଲି ଯାଇଛେ ଆଜ୍ଞା କର୍ନୁ। ଦେଖୁନ୍, ଇଟା ସବୁ 3500 ହେ, ଡବଲ ଧଡ଼ିରେ। ଫେର୍ ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍। ଆଉ ନାଇଁ, ବ୍ଲାଉଜ ପିସ୍ ସାଙ୍ଗେ ବେଲେ ପୁରା ବ୍ଲାଉଜ ପିସ୍ ସାଙ୍ଗେ। ପୁରା, ନାଇଁ କେଁ? ଠିକ୍। ତାର ବାଦେ ଦେଖୁନ୍, କଣ୍ଟିନ୍ୟୁ କର୍ମା ଆମେ। ଦେଖୁନ୍, ଭେରାଇଟି ଦେଖୁନ୍, ଡବଲ ଧଡ଼ିର, ବାପରେ, ଏତଲକ୍ କେହେ ନାଇଁ ଦେଖି ଡବଲ ଧଡ଼ିର ଏତ୍କି ସାରା କଲେକ୍ସନ। ଦେଖୁନ୍, ଇଟା କେତେ କୁଠି ବାଲା ଇଟା? 8 କୁଠି। 3, 6, 8 ନାଇଁ କେଁ? ଆଚ୍ଛା, ଫେର୍ ପାଟ ଧଡ଼ିରେ ମିଲୁଛେ, ଫେର୍ ସେ ତାର ବାନ୍ଧ ମଧ୍ୟେ ଧଡ଼ି ସବଟା ବି ମିଲୁଛେ। ଆଞ୍ଚଲ କାମ ଦେଖିଲେ, ବଡି ସାଇଡ୍ ଦେଖୁନ୍, ଇଟା ତ ପୁରାପୁରି ଡିମାଣ୍ଡିଂ ଶାଢ଼ୀ ହେ। ଇଥର କେତେ ପଡ଼ବା ଇଟା? 3600। ମାତ୍ର 3600 ପଡ଼ବା। ଦେଖୁନ୍। ଏଟା ଗୋଟେ ତାର କଲର ଅପସନ୍। ହ୍ୱାଇଟ୍, ବ୍ଲାକ୍, ରେଡ୍, ନାଇଁ କେଁ? ହଁ। 3600। ହଁ। 3600 ପଡ଼ବା। ଆର୍ ଦେଖୁନ୍, ଇ ଶାଢ଼ୀ ଦେଖୁନ୍, ଇ ଶାଢ଼ୀ, ଇଟା କେତେ ତକ୍ ଲଗାବେ? 4000। 4000। ଦେଖୁନ୍, ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, 4000 ଇତାର ରେଞ୍ଜ ରଖିଛନ୍। ତ ସବୁ ଶାଢ଼ୀ ସିଲେକ୍ଟ ହେଇକରି ପୁରା ରଖା ହଉଛେ। ଆପଣମାନେ ସାଙ୍ଗେ ସାଙ୍ଗେ ଦେଖବେ ନନ୍ ଷ୍ଟପ୍। ଦେଖୁନ୍, ଇ ଶାଢ଼ୀ ବଢ଼ିଆ କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଛନ୍। ଦାମ ବି ଜାନମା, ପହିଲା କାମ ଆପଣମାନେ ଦେଖୁନ୍। ଦେଖିଲେ ଆଞ୍ଚଲ ସାଇଡ୍, ବଡି ସାଇଜ୍ ଦେଖେଇଦେବେ, ଆର୍ ପୁରାପୁରି ଫାଇନାଲ୍ ଦାମ ବତାବେ। 4500। 4500। ଦେଖୁନ୍ ପୁରା ଭଲସେ। ଆର୍ ଦେଖୁନ୍ ଇ ଶାଢ଼ୀ, white, black and blue combination ଆପଣଙ୍କୁ ଶାଢ଼ୀ ମିଲୁଛେ। ମିଲନ ଶାଢ଼ୀ ଏ, ସେଥି ଫେର୍ ପେପର ଡିଜାଇନ ବି ମିଲୁଛେ। ଦେଖୁନ୍ ଆଞ୍ଚଲର ବାନ୍ଧ କାମ। ବଡି ସାଇଡ୍ କ୍ଲିୟର ହିସାବେ ଦେଖମା। ଆର୍ ପୁରାପୁରି ରିଜନେବଲ୍ ପ୍ରାଇସଟା ଜାନମା, କେତେ ପଡ଼ବା ଯେ? 4500। 4500 ଟଙ୍କା ପଡ଼ବା। ଆର୍ ଦେଖୁନ୍ ଇ ଶାଢ଼ୀ ସବୁ ଡିମାଣ୍ଡିଂ କଲେକ୍ସନ୍ ମାନେ ଏ, ହେଲେ ଇଟା ନୂଆ କଲେକ୍ସନ୍ ଏ। ପୁରା, ପୁରା। ଇଟା ନୂଆ କଲେକ୍ସନ୍ ଏ। ଆଉ ନୂଆ ଦେଖବାକେ ମିଲୁଛେ। ଦେଖୁନ୍ ଆଞ୍ଚଲ ସାଇଡ୍, ବଡି ସାଇଡ୍ ବି ଦେଖିଦେମା। ଆର୍ ପୁରା ଫାଇନାଲ୍ ଦାମ ବତାବେ ଆଜ୍ଞା। ଏଟା ବି 4500। 4500 ନାଇଁ? ହଁ। ବଢ଼ିଆ, ବଢ଼ିଆ। ଦେଖୁନ୍ ତ, ଶିପିଂ ଚାର୍ଜ ଏଥର ନଉଛ କି ନାଇଁ, କ୍ଲିୟର କରୁନ୍। Shipping charge free. Free ହେ ତ? ହଁ। ଯେନ୍ତି ଫ୍ରି ଥିଲା, ଏନ୍ତି ଫ୍ରି ହିଁ ଅଛି। ଯେନ୍ତା ଚାଲିଛେ ହେନ୍ତି? ହଁ, ଲେକିନ୍ ଓଡ଼ିଶା ବାହାରେ ଶିପିଂ ଲାଗବା। ଆଚ୍ଛା, ଓଡ଼ିଶା ବାହାରେ। ଓଡ଼ିଶା ବାହାରେ। ଚଲୋ, ଠିକ୍ ଅଛି। ହେଇଟା ତ ଆମକୁ କ୍ଲିୟର ହେବାର ଅଛି, କିଛି ବି ଡାଉଟ୍ ନାଇଁ ରହବାର କଥା। ଦେଖୁନ୍, ଇତାର ବଡି ସାଇଡ୍ ଦେଖମା, ଇଟା ତ ସବୁବେଲେ ମିଲୁଛେ ଆଉ ସବୁଠାନେ ମିଲୁଛେ, ହେଲେ କେନ୍ ଦାମରେ ଆମକୁ ଇନୁ ମିଲବା ଆମେ ଜାନମା। ଏଟା ବି 4500। 4500 ଟଙ୍କା। ଠିକ୍। ଦେଖୁନ୍, କଲେକ୍ସନ୍ ଦେଖୁନ୍, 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 ସବୁ ସରିଗଲାନ। ଆଜିର୍ କଲେକ୍ସନ୍ ବଡ଼ ଭାଗି ସାନ ଶାଢ଼ୀ ଉପରେ ଆସିଥିଲା। ଆର୍ ଦେଖୁନ୍, ବଡ଼ ଶାଢ଼ୀ ମାନେ ବି ଅଛେ, ବଡ଼ ଶାଢ଼ୀକେ ବେଶୀ ଧ୍ୟାନ ଆଜି ଦିଆ ନାଇଁ ହୁଏ। କାହେଲେ ଯେ ଇହାଦେ ବେଶୀ ଡିମାଣ୍ଡ ସାନ ଶାଢ଼ୀର ଅଛେ, ତ ସାନ ଶାଢ଼ୀ ଦେଖା ହଉଛେ। ଯାହାକେ ବି ବଡ଼ ଶାଢ଼ୀ ବି ଦରକାର ଥିବା, ସେ ଆମକୁ କହିବେ ବୋଲେ ଆମେ ଫଟୋ ପଠେଇଦେମୁ। ବହୁତ ବଢ଼ିଆ, thank you, thank you so much. ଦେଖୁନ୍ ଆଞ୍ଚଲର ୱାର୍କ, ବଡି ସାଇଡ୍ ଦେଖିଦେମା। ଦେଖୁନ୍, ଆମକୁ ପୁରାପୁରି ସଠିକ୍ ଦାମ ବତାବେ। 5000। 5000 ଟଙ୍କା। କପଡ଼ା ଆସବା ଆଜ୍ଞା। ଆଜ୍ଞା। ଏଥିରେ ବି ବ୍ଲାଉଜ କପଡ଼ା ଆସବା। ହଁ, ବେଲେ ଆଜ୍ଞା। ସବୁଥିରେ ବ୍ଲାଉଜ କପଡ଼ା ଆସବା। ସବୁଥି ଆଇବା ନା? ସେ 9000 ତକ୍ ଦେଖାବେ ବୋଲୁଥିଲେ, ଦେଖାବେ ତ? ହଁ, ହଁ। ଚଲୋ, ଠିକ୍ ହେ। ଦେଖମା, 9000 ତକ୍ ଦେଖାବେ ଆଜ୍ଞା, ଗୋଟେ ଶାଢ଼ୀ କହିଛନ୍, କେନ୍ତା କେନ୍ତାଟା ବାହାରିବା ଯେ ଦେଖମା, ଭିଡିଓକେ ଦେଖମା। ଲାଷ୍ଟରେ ତ ଆପଣ ଜାଣିଥିବେ, ଯଦି 9000 ତକ୍ ଦେଖାମି କହିଛେ ବୋଲେ ଗୋଟେ ଏନ୍ତି ଶାଢ଼ୀଟେ ଦେଖାମି, ଯେନ୍ଟା କି ଆର ଥର ଇତାର ପହଲା ଭିଡିଓ ନୁ ଯେନ୍ ଦେଖେଇଥିଲି, ଘାଏ ଭିଡିଓ ଆସୁନ୍ ସାର୍ ଯେନ୍ତି ବୁକିଂ ହେଇଥିଲା, ଇଥର ବି ଦେଖବେ ଏନ୍ତି କଲେକ୍ସନ୍ ଗୋଟେ ରଖିଛେ। ହଁ। ଭିଡିଓ ଆସୁନ୍ ସାର୍ ହିଁ ବୁକିଂ ହେବା। ବାପରେ! ତ ଆଜି ଏନ୍ତା କଲେକ୍ସନ୍ ଆଜ୍ଞା ଘରେ ରଖିଛନ୍, ପରା ପରା ଖୁଜଲେ ବି ଆପଣଙ୍କୁ ନାଇଁ ମିଲେ। କେତେ କହୁଛନ୍ ଏଇଟା? 5000। 5000। ଦେଖୁନ୍ କେନ୍ତା ୱାର୍କ ହେଇଛେ, ଗୁଟେ ଗୁଟେ ଡିଜାଇନ ଆଜ୍ଞାକର୍ ହାତୁ ତିଆରି ହେଇଛେ। ଦେଖୁନ୍ ଶାଢ଼ୀ ମାନେ ଦେଖୁନ୍, ସବୁ ହାତ ବୁନେଇ କଲେକ୍ସନ୍ ହେ। ବଡି ସାଇଡ୍ ଟିକେ ଭଲସେ ଦେଖିଦେବେ। ମିଲନ ସପ୍ଟାରେ ଆମକୁ ବକ୍ସ ଡିଜାଇନ ମିଲୁଛେ ଦେଖୁନ୍। ଆଉ ଇଟା ଦେଖୁନ୍ କେନ୍ତା ୱାର୍କ ହେଇଛେ। ଇଟା କେତେ କହୁଛନ୍? ଏଟା ବି 5000। 5000 ଟଙ୍କା ପଡ଼ବା। ଠିକ୍, ଦେଖୁନ୍ କଲେକ୍ସନ୍ ଦେଖୁନ୍ ଆପଣମାନେ। ଇତାର ଦେଖିଦେମା ଫୁଲ୍ ଡିଜାଇନ, ନର୍ତ୍ତକୀ ଡିଜାଇନ ଉପରେ ମିଲୁଛେ। ଇଟା କେତେ ତକ୍ ଆଏବା? ଏଟା ବି 5000। 5000 ଆସବା। ଦେଖୁନ୍, ନର୍ତ୍ତକୀ ଡିଜାଇନ, କୋଣାର୍କ ଚକ୍ର ଡିଜାଇନ ବହୁତ ଡିମାଣ୍ଡ ରହୁଛେ। ଦେଖୁନ୍ ପୁରା ଭଲସେ। ଆଉ କଣ୍ଟିନ୍ୟୁ କରୁନ୍ ଫଟାଫଟ ଫଟାଫଟ, ଭିଡିଓକେ ବେଶୀ ଲମ୍ବା ନାଇଁ କର୍ମା। କାଣା ବାହାରିବା ନେକ୍ସଟ? ଏଟା ଦେଖୁନ୍, ଗୋଟେ ଚଉଡ଼ା ବର୍ଡରରେ। ଆରେ ବାହ, ମାଛ ଧଡ଼ି, ଚଉଡ଼ା ଧଡ଼ି। ଦେଖୁନ୍, ଇଥି କେନ୍ତା କାମ ହେଇଛେ। ପୁରା ଭଲସେ ମୁଇଁ ଆପଣଙ୍କୁ ସବୁ କିଛି ଡିଟେଲ ହିସାବେ ଦେଖାମି। ଦେଖୁନ୍, ଫଟାଫଟ ଦେଖୁନ୍, ପୁରା ଭଲସେ ଦେଖୁନ୍। ଇଟା କେତେ କହୁଛନ୍? ମାତ୍ର 5500। 5500 ଟଙ୍କା ପଡ଼ବା। ଦେଖୁନ୍, ଇ କଲେକ୍ସନ୍, ସାଇନିଂ ବାଲା କଲେକ୍ସନ୍। ଆର୍ ଇତାର ଦାମ ଏଥର କେତେ ହେଇଛେ ଆଜ୍ଞା? ହେଇ 5500 ଆଜ୍ଞା। 5500 ଟଙ୍କା ନାଇଁ? ଠିକ୍। ଆର୍ ଦେଖୁନ୍, ପୁରା ଭଲସେ ଇତାର ବଡି ସାଇଡ୍। ଆଜ୍ଞା, ସେ ଅଶ୍ବିନୀଟା ଦେଖାବେ ତ। ଇଟା ଲାଲ ଧଡ଼ି କି କଲା ଧଡ଼ି? ଲାଲ ଧଡ଼ି ନାଇଁ? ଦେଖୁନ୍, ବଢ଼ିଆ, ବଢ଼ିଆ ଦେଖୁନ୍। ପୁରା ମାନେ ଫାଇନ୍ କଲେକ୍ସନ୍ ହେ। କେତେ ଲଗାଉଛନ୍? ହେଇ 5500 ଆଜ୍ଞା। 5500। 5500 ଦେଲେ ଆପଣଙ୍କୁ କଲା ଧଡ଼ି, କଲା ଆଞ୍ଚଲ ମିଲୁଛେ, ଲେକିନ୍ ଇଲେ ଆପଣଙ୍କୁ ହେଇ ଦାମରେ ଲାଲ ଧଡ଼ି, ଲାଲ ଆଞ୍ଚଲ ବାଲା ଅଶ୍ବିନୀ ଶାଢ଼ୀ ମିଲୁଛେ। ଦେଖୁନ୍। ଭିଡିଓରେ ଦେଖିବେ ଆଜ୍ଞା, 6000, 5800, 6000 ଟଙ୍କାନୁ କିଏ କମରେ ନାଇଁ ଦିଅ। ଆଜ୍ଞା। ମୋର୍ ଭିଡିଓରେ ଆର ଥର ବି 5500 ଦେଇଥିଲି, ଇ ଭିଡିଓରେ ହେଇ 5500। ବହୁତ ବଢ଼ିଆ। ନେକ୍ସଟ ଦେଖୁନ୍, ଇ କଲେକ୍ସନ୍ ବଢ଼ିଆ, ସବ୍ ସୁନ୍ଦର ସୁନ୍ଦର କଲେକ୍ସନ୍। କେନ୍ସିଟା ବାହାନିଲା ବାଗି ନେ କଲେକ୍ସନ୍ ହିଁ ନାଇନ। ଦେଖୁନ୍, ସବ୍ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଆଏ। ଆଚ୍ଛା, ଆଞ୍ଚଲ ସାଇଡ୍ ଦେଖିନେଲା, ବଡି ସାଇଡ୍ ଦେଖମା। ପୁରା ଭଲସେ ଆପଣମାନେ ଦେଖୁନ୍, ଫୁଲ୍ ସ୍କ୍ରିନରେ, ପୁରାପୁରି ସହି ଦାମ ବତାବେ ଆଜ୍ଞା। 5500 ଆଜ୍ଞା। 5500। ହଁ। ଠିକ୍। ଦେଖୁନ୍, ଇ କଲେକ୍ସନ୍ ଦେଖୁନ୍, ଆପଣଙ୍କୁ ପେରେ ପେରେ ଡିଜାଇନରେ ମିଲୁଛେ। ବାନ୍ଧ ମଧ୍ୟେ ଦେଖି ପାରୁଛନ୍, ପେପର ଡିଜାଇନ ବି ହେଇଛେ ଆର୍ ସପ୍ଟା ଡିଜାଇନ ବି ହେଇଛେ। ଦେଖୁନ୍, ଆଞ୍ଚଲର ବାନ୍ଧ କାମ ଦେଖଲେ, ଆର୍ ଧଡ଼ିର କାମ ଦେଖୁନ୍, ବହୁତ ମାନେ ଖାସ୍ ୱାର୍କ ହେଇଛେ। ଦେଖୁନ୍, ଇଟା ପାଞ୍ଚ ହଜାର କେତେ ବେଲେ? କେନ୍ଟା? ଇ ଶାଢ଼ୀ? ଏଟା 5800। 5800 ଟଙ୍କା। ଠିକ୍। ଦେଖୁନ୍, ଇଟା ଉତ୍କଳ ଲକ୍ଷ୍ମୀ ନାଇଁ? ହଁ ଆଜ୍ଞା। ଉତ୍କଳ ଲକ୍ଷ୍ମୀ କଲେକ୍ସନ ଦେଖୁନ୍, ଆପଣମାନେ ସବୁ ଜାଗାରେ ଦେଖୁଥିବେ, ଦାମ ବି ଜାନୁଥିବେ। ଆଜ୍ଞା କୋନୁ ଆମକୁ କେତେ ଶସ୍ତାରେ ମିଲବା, ଇ ଜିନିଷଟା ଜାନବାର ଆମର ଲାଗି ବହୁତ ଇମ୍ପୋର୍ଟାଣ୍ଟ ହେ। ଆଚ୍ଛା, ଦେଖୁନ୍, ତ ଇଟା କେତେ କହୁଛନ୍? 5500 ଆଜ୍ଞା। 5500। ମୋର୍ ହିସାବେ ତ କେନ୍ସି ଠାନେ ଆପଣମାନେ ଦେଖି ନାଇଁ ଥିବେ 5500 ଟଙ୍କାରେ ଇ ଶାଢ଼ୀଟା। ଆର୍ ଦେଖୁନ୍, ଇ ଶାଢ଼ୀ, ବାପରେ, କେତେ ପାଞ୍ଚଟା ଧଡ଼ି। ବଢ଼ିଆ କାମ ହେଇଛେ। ନୂଆ କଲେକ୍ସନ ଆଜ୍ଞା। ନୂଆ କଲେକ୍ସନ। ଆରେ ବାହ। ଧଡ଼ି ବି ପୁରା ସିଲ୍କ ଧଡ଼ି। ସିଲ୍କ ଧଡ଼ି। ଆର୍ ପିଓର ସିଲ୍କ କି କେନ୍ତା? ପିଓର ସିଲ୍କ ଆଜ୍ଞା। ଇଟା କେତେ ଲଗାବେ? ଇଟା 7000 ଟଙ୍କା। 7000 ଟଙ୍କା। ତ ଫାଇନାଲି ଆମେ ସେ 9000 ଶାଢ଼ୀକେ ଦେଖବା ଲାଗି ପାଖ୍ ପାଖ୍ ହେଲୁନ। ଆପଣମାନେ ଟିକେ ୱେଟ୍ କରୁନ୍, ସବୁ ଦେଖବାକେ ମିଲବା। ଦେଖୁନ୍, ଶାଢ଼ୀ କଲେକ୍ସନ ମାନେ କେନ୍ତା କେନ୍ତାଟା ଆଜ୍ଞା ଘରେ ଦେଖଉଛନ୍। ଦେଖୁନ୍, ଆଞ୍ଚଲ ସାଇଡ୍, ବଡି ସାଇଡ୍ ଦେଖିଦେମା। ପୁରା ଧଡ଼ି ନୁ ନେଇକିରି ଆପଣଙ୍କୁ ସବୁ କାମ ଦେଖାମି। ଇଟା କେତେ ଲଗାବେ? 8500। 8500। ଆର୍ ଦୁଇ ପାହା ରହେଲା, ତାର ବାଦେ ଆମେ 9000କେ ପହଞ୍ଚିମା। ଦେଖୁନ୍, ଇ କଲେକ୍ସନ ମେହେନ୍ଦି ରେଡ୍, ମେହେନ୍ଦି ରେଡ୍ କମ୍ବିନେସନରେ ମିଲୁଛେ। ଦେଖୁନ୍, ପୁରାପୁରି ଫୁଲ୍ ମାନେ ମୟୂରୀ ୱାର୍କ ହେଇଛେ ଆଞ୍ଚଲ ଥି। ବଡି ସାଇଡ୍ ଦେଖମା, ଇଟା କେତେ କହୁଛନ୍? 8500। 8500। ଆର୍ ବେଶୀ ନାଇଁ, ଜଲଦି ଜଲଦି ପହଞ୍ଚି ଯିମା 9000 ତକ୍। ଇତାର ବାଦ ଆଜ୍ ଯୁଡ଼େ ଦେଖାମା। ବେସ୍, ବେସ୍, ତ ପହଞ୍ଚି ଯିମା ଆମେ ଆମର୍ ଷ୍ଟେସନକେ। ଦେଖୁନ୍, ଇଥି କେନ୍ତା କାମ ହେଇଛେ, ତ ଦେଖି ପାରୁଛନ୍। ତ ଆପଣଙ୍କର ଲାଗି ବିହାଘରିଆ ଲାଗି ସାନ ଶାଢ଼ୀ, ବଡ଼ ଶାଢ଼ୀ ସବୁ ଅନା ହେଇଛେ। ଆପଣମାନେ ଭିଡ଼ିଓକେ ପୁରା ଭଲସେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଇତାର ପ୍ରାଇସ୍ କହେବେ? 8500। 8500। ଦେଖୁନ୍, ତ ଇ ଶାଢ଼ୀ ଦେଖୁନ୍, ବଢ଼ିଆ ଲାଗୁଛେ ଇଟା ବି। କାମ ଦେଖୁନ୍ ସବୁ, ପୁରା ଭଲସେ ଦେଖାମା, ତାର ବାଦେ ଦାମ ଜାନମା। ଦେଖୁନ୍, ପାଖାପାଖି ତ 8500 ହେବାର କଥା, ବାକି କେତେ କହେବେ ଆଜ୍ଞା କରି ଆମେ ଜାନମା। ଦେଖୁନ୍, ପୁରା ଭଲସେ ଦେଖୁନ୍। ଇଟା କେତେ କହୁଛନ୍? 8000 ଟଙ୍କା। 8000 ଟଙ୍କା। ଠିକ୍। ଆଉ? ଲାଷ୍ଟ ପିସ୍ ଆଜ୍ଞା। ଇଟା ଲାଷ୍ଟ। ପୁରା ନୂଆ ଡିଜାଇନ। ହଁ। ଆଉ ସାୟଦ ଆପଣଙ୍କର ଭିଡ଼ିଓରେ ସାୟଦ ପହଲା ହେବା। ଏନ୍ତା ଆଜ୍ଞା? ପୁରା। ବେଲେ ପରା ପରା ଖୋଜିଲେ ବି ନାଇଁ ମିଲେ ଇଟା। ଇଟା ଆଜ୍ଞା ହପ୍ତେରେ ଗୁଟେ ଦେବା। ଏନ୍ତା ହେ? ହଁ। ବୁଆଗୋ। ସାୟଦ ଆପଣଙ୍କର ଭିଡ଼ିଓରେ ବି ଇ ଶାଢ଼ୀ ନା ଦେଖା। ଭାଇ, ନାଇଁ, ନାଇଁ। ଇତାର ବୁନେଇ ଆପଣମାନେ ଦେଖୁନ୍, ପୁରା, କାଁ ବଲସନ୍ ଯେ କାଗଜ କଲମ ଥି ଲେଖଲା ଲେଖେ ପୁରା ଫାଇନ୍ ସଫା କାମ ହେଇଛେ। ଆର୍ ବୁନେଇ ବି ଇତାର ବଢ଼ିଆ ଅଛେ, ଦେଖୁନ୍, ଫାଇନ୍ ସୁତାରେ ଅଛେ ଆର୍ ପୁରା ଟାଇଟ୍ ବୁନେଇ ଏ। ଆଞ୍ଚଲ କାମ ଦେଖିନେଲେ, ଆର୍ ବଡି ସାଇଡ୍ ଦେଖୁନ୍ ଆଜ୍ଞା, ଇ ତାର ମାନେ ୱାର୍କ ତ ଯେତ୍କି ହିସାବେ ହେଇଛେ, ଫିର୍ ମିଲନ ସବଟା ପଡ଼ିଛେ। କେତେ କହୁଛନ୍ ଇଟା? ଇଟା ତ ଏନ୍ତି ଆଜ୍ଞା 10, 10.5 ହେବାର କଥା। ହଁ। ମୁଇଁ 9 ଭିତରେ ଦେଖାମି କହିଥିଲି, ଲାଷ୍ଟରେ ସବକର୍ନୁ 9000 ଟଙ୍କା ଆଜ୍ଞା। 9000, ପୁରା କମ୍? ପୁରା, ପୁରା 9000? କମ୍ 9000 ଟଙ୍କା। ବେଲେ ଆମର୍ କେତେଟା ୟୁଟ୍ୟୁବ୍ ଫ୍ୟାମିଲିକୁ ଇଟା ଶାଢ଼ୀ ଯୁଗେଇ ପାରବେ? ଆଜ୍ଞା, ଯେ ପହଲା ଅର୍ଡର କରବା, ଯେ ଜଲଦି ଅର୍ଡର କରବା, ଫିଲହାଲ ତ ମୋର୍ ପାଖେ ଗୁଟେ ହିଁ ଅଛି, ଯେ ଜଲଦି ଅର୍ଡର କରବା, ତାକେ ପହଲା ଦେଇ ପାରମି। ହଁ। ଆର୍ ଯେ ଦୁଇ ନମ୍ବର, ତାରପରେ ଯେ ଟିକେ ଲେଟ୍ କରବା ବୋଲେ ତାଙ୍କୁ ହପ୍ତେ ଟାଇମ୍ ମାଗମି। ଆଚ୍ଛା, ଚଲୋ ଠିକ୍ ହେ। ତ ଦେଖି ପାରୁଛନ୍, ଶାଢ଼ୀ କଲେକ୍ସନ୍ କେତେ ସାରା ଦେଖା ହେଇଛେ, ଆପଣମାନେ ଫଟାଫଟ ଆଜ୍ଞାଙ୍କ ସାଙ୍ଗେ ଯୋଗାଯୋଗ କରୁନ୍। ତ ଏକା ସାଙ୍ଗେ ଦୁହେକୁ ମୋର୍ ଜୁହାର, ଭେଟ ଘାଟ ଆର୍ ଗୁଟେ ନୂଆ ଭିଡ଼ିଓରେ ହେବା। ଜୁହାର।